ଆଜିକା ଚାଲ ବନେଇକରି ଖାଏମା ମୋର୍ ଷ୍ଟାଇଲରେ ମ୍ୟାଗି। ହେଲୋ ଗାଇସ୍, ମୁଇଁ ନେହା ଆଉ ତମକୁ ମାନକୁ ସ୍ୱାଗତ କରୁଛେଁ ମୋର୍ ୟା ଗୁଟେ ମିନି ବ୍ଲଗରେ। ଚାଲ ଆଜି ବନେଇକରି ଖାଏମା ମୋର୍ ଷ୍ଟାଇଲରେ ମ୍ୟାଗି। ଆଉ କେ କେ ମତେ ଫଲୋ ନି କରି ଆଉ ହେଲେ ବି ମୋର୍ ବ୍ଲଗ ଦେଖୁଛ ତ ଜଲଦି ଜଲଦି ଫଲୋ କରି ପକ, ନାଇଁ ହେଲେ ତମର ମର୍ଡର ଇ ଛୁରୀରେ ନ କରବି। ଏତ୍କି ଟିକେ ଆଉ ଭୁରକୁଟି ନି ଦେଖବା ବେଲେ ହେବା କେଁ? ମଜାକ କଲି, ଇ ଛୁରୀ ତ ସବଜି କାଟବାର ଲାଗି ରଖା ହେଇଛେ। ତ ଫଟାଫଟ କାଟି ପକାଲି ସବୁ ସବଜି। ଇଆଡ଼େ କାଟିଥିଲି ଅଦା ଆଉ ଲେସୁନ, ଇଆଡ଼େ ଥିଲା ଏଇଟା ମିର୍ଚା ଆଉ ଥିଲା ବନ୍ଧାକୁବି, ତାର୍ ବାଦ ପିଆଜ ଆଉ ତାର୍ ବାଦ ଟମାଟର। ଇ ସବୁ ସବଜିକେ ଭଲସେ ପିସ୍ ପିସ୍ କରି ଛୋଟ ଛୋଟଟା କାଟି ଦେଇଥିଲି। ଟିକେ ବଗର ମୋର୍ ପୁଚକି ସାଙ୍ଗେ ବସି ପଡିଥିଲି ଖରା ତାପବାର ଲାଗି। ତାର୍ ବାଦ ଇଆଡ଼େ ଚୁଲ୍ହା ଥି ମୁଇଁ ବସେଇ ଦେଇଥିଲି କଢ଼େଇ। ଆଉ କଢ଼େଇ ଗରମ ହେଲା ବାଦ ତାର୍ ଉପରେ ପକେଇ ଦେଇଥିଲି ତେଲ। ତାର୍ ବାଦ ତେଲ ଗରମ ହେଲା ବାଦ ଇଥି ପକେଇ ଦେଇଥିଲି ଅଦା, ଲେସୁନ ଆଉ ମିର୍ଚା। ଇ ସବକେ ଭଲସେ ଭାଜି ନେଲି ଆଉ ତାର୍ ବାଦ ପକେଇ ଦେଲି ଇଥି ପିଆଜ। ଫିର୍ ପିଆଜକେ କେତେ ଦେର ଭାଜଲି, ଭାଜଲି ଆଉ ଇଥି ପକେଇ ଦେଲି ବନ୍ଧାକୁବି। ଫିର୍ ଇଟାକେ ବି କେତେ ଦେର ଭାଜଲା ବାଦ ଇଥି ପକେଇ ଦେଲି ଟମାଟର। ଆଉ ଇ ସବୁକେ ଫିର୍ ସେ ଭଲସେ ଭାଜି ନେଲି। ଏଛେନ୍ ବାରି ପଲି ଆସିଥିଲା ଇଥି ମସଲା ପକାବାର। ପହେଲା ତ ନୁନ୍ ପକେଇ ଦେଲି, ସେନ ଇଥି ପକାଲି ହଲଦି, ତାର୍ ବାଦ ସବଜି ମସଲା, ତାର୍ ବାଦ ଜିରା ପାଉଡର, ସେନ ଧନିଆ ପାଉଡର। ଇ ସବୁକେ ଭଲସେ ଭାଜି କରି ମିକ୍ସ କରିଦେଲି। ସେନ ଇଥି ପକେଇ ଦେଲି ମ୍ୟାଗି ଅନୁସାରେ ପାଏନ୍, ତାର୍ ବାଦ ସବୁ ମ୍ୟାଗି ମାନକେ, ସେନ ସବୁ ମ୍ୟାଗି ମସଲା। ବାଦ ମୁଇଁ ଇଆଡ଼େ ନେଇ ଯାଇଥିସି ଆରାରୁଟ ପାଉଡର ଆଉ ପାଏନ୍ ଟିକେ, ଆଉ ଇ ସବକେ ଭଲସେ ମିକ୍ସ କରିଦେସି। ଇଟାକେ ଡାଲି ଦେସି ମୁଇଁ ମ୍ୟାଗି ଉପରେ, ଆଉ ଇ ସବୁକେ ଭଲସେ ମିକ୍ସ କରି ନେସି। ମ୍ୟାଗି ହେଇ ଆସିଥିସି ନ ବେଲେ ଇଥି ପକେଇ ଦେଇଥିସି ମୁଇଁ ଧନିଆ ପତର। ଇଟାକେ ମସ୍ତ ଥାଲିରେ ଆନିକରି ମୁଇଁ ଇଟା ଖାଉଥିସି। କାହାକେ କାହାକେ ମୋର୍ ମ୍ୟାଗି ରେସିପି ଭଲ୍ ଲାଗଲା ଯେ ଟିକେ କମେଣ୍ଟ କରବ। ଆଉ ତମେ ବି ଥରେ ଘରେ ଏନ୍ତା ମ୍ୟାଗି ବନାବାର କାଞ୍ଜେ ଟ୍ରାଏ କରବ। ଆଜି ଲାଗି ଏତ୍କି ହିଁ, ମିଲମା ଆଉ ଗୁଟେ ନେକ୍ସଟ ବ୍ଲଗରେ।